ବଡ଼ଦେଲ ଚାଲିଛେ ଟାଟା ପାୱାର ଜୁଲୁମ। ଜୋର ଜବରଦସ୍ତି ଲୁକଙ୍କ ଠାନୁ ନେଉଛନ୍ ପଏସା। ବିଲ୍ ଆଉଛେ ଆର୍ ବିଜଲିର୍ ନାଇନ ଦେଖା। ମାସ ମାସ ଧରିକିନା ଅନ୍ଧାରନେ ରହୁଛନ୍ ଗାଁ ଲୋକ୍। ଦେଖୁନ୍ ଇ ରିପୋର୍ଟ। ବଡ଼ଦେଲ ଚାଲିଛେ ଟାଟା ପାୱାର ଜୁଲୁମ। ଜୋର ଜବରଦସ୍ତି ଲୁକଙ୍କ ଠାନୁ ନେଉଛନ୍ ପଏସା। ବିଲ୍ ଆଉଛେ ଆର୍ ବିଜଲିର୍ ନାଇନ ଦେଖା। ମାସ ମାସ ଧରିକିନା ଅନ୍ଧାରେ ରହୁଛନ୍ ଗାଁର୍ ଲୋକ୍। ମିଟର ବଇଛେ, ଟ୍ରାନ୍ସଫର୍ମର ଲାଗିଛେ, ବଲ୍ବ ପଙ୍ଖା ବିଲ୍ ଅଛେ, ହେଲେ ବିଜଲିର୍ ଦେଖା ନାଇନ। ବିଲ୍ ଆଉଛେ, ଜୋର ଜବରଦସ୍ତି ପଏସା ନେଉଛନ୍, କଥା ଦେଉଛନ୍ ଆର୍ ବିଜଲି ଦେବାର୍ ବେଲକେ ଠକି ଦେଉଛନ୍। ଏନ୍ତା ଦୃଶ୍ୟ ଦେଖବାକେ ମିଲିଛେ ସୁବର୍ଣ୍ଣପୁର ଜିଲ୍ଲା ବୀରମହାରାଜପୁର ଉପଖଣ୍ଡର ଆମସରଭଟା ଗାଁନେ। ଘାଏ ଭଲ୍ କରି ଦେଖୁନ୍, କେନ୍ତା ଡିବ୍ରି ଉକିଆତି ଛୋଟ ଛୋଟ ଛୁଆ ପାଠ୍ ପଢୁଛନ୍। ଇନକେ ଘାଏ ଦେଖୁନ୍, ଗରମ ଗୁଲଗୁଲି ଲାଗିରି କେନ୍ତା ଛୋଟ ଛୁଆନୁ ବଡ଼ ମନୁଷ୍ ସଭେ ଗୁଲଗୁଲା ହେଉଛନ୍। ଗାଁର ପ୍ରାୟ 40ନୁ 50 କୁଟୁମ୍ ଫି ଦିନ ବିଜଲି ସେବା ପାଇ ନି ପାରବା। 2014ରୁ 2022-23 ତକେ ପୁରା ଲାଇନ୍‌ର ବହୁତ ସମସ୍ୟା। 2019 ମସିହାରେ ନୂଆ ଟ୍ରାନ୍ସଫର୍ମର 63 କେଭି ଆସିକିରି ପଡ଼ିଛେ, ସେନୁ ଲାଇନ୍‌ର କିଛି ସଂଯୋଗ ନାଇଁ ଆମର ଗାଁ ଭିତରକେ। ତାରପରେ ଯେତେବେଲେ କହିଲୁ ସେ ଆମକୁ ପଇସା ଦିଅ, ପଇସା ଦେଲେ କାମ କରିଦେବି ବୋଲିକିରି ଆମକୁ ଧମକ ଦଉଛେ ମୋବାଇଲରେ। ତାରପରେ କେତେ ଦିନ ଆମେ ଅନ୍ଧାରେ ରହିମୁ ବୋଲିକିରି ଭାବଲୁ, ଆର୍ ଯେତେବେଲେ ଆମେ ପଇସା ଦେଲୁ 27 ତାରିଖ, 28 ତାରିଖ ଅଗଷ୍ଟ ମାସ ଯେତେବେଲେ ପଇସା ବିଲ୍ ଦେଇଛୁଁ, ପଇସା ଦେଲା ସତ୍ତ୍ୱେ ବି ସେମାନେ ଆସିକିରି ଆମର ଗାଁକେ କାମ ନାଇଁ କରବାର୍। ସେଟା ଯେତେ କମ୍ପ୍ଲେନ୍ ଦେଲେ ବି ସେ ଆଜ୍ଞାମାନେ ଆସୁଛନ୍, ହଁ ବୋଲି ଦଉଛନ୍, ତାର ଟାନି ଦଉଛୁଁ ବୋଲଛନ୍, ମିଟର ଲଗେଇ ଦଉଛୁଁ ବୋଲଛନ୍, ହେଲେ ଲାଇନ୍ କେବେ ଦିନେ ରହିଲେ 3 ଦିନ ନାଇଁ, ମାସ ଯାକ 4 ଦିନ ଜାଳୁଥିଲେ ବଲ୍। ଆମର ଛୁଆ ପିଲା ପାଠ ପଢ଼ବାର୍ ଲାଗି ବି ଡିବିରି ଜାଲିକିରି ପାଠ ପଢୁଛୁ। ଇଆଡ଼େ ଦେଖୁନ୍, ଇ ଖମ୍ବାନୁ ସେ ଖମ୍ବାକେ ଯାଇଥିବାର ତାରକେ କେନ ଉଲି ଯାଇଛେ ତ ଆର୍ କେନ ଛିଡ଼ି ଯାଇଛେ। ଇନେ ପୁରନା ଟ୍ରାନ୍ସଫର୍ମରର ଅବସ୍ଥା ବିଲ୍ ବେହାଲ ହେଇ ପଡ଼ିଛେ। 2019 ମସିହାନୁ ଗାଁକେ ବିଦ୍ୟୁତ ସଂଯୋଗ ହେଇଥିଲେ ବିଲ୍ ଆଏଜ୍ ତକ୍ ଫି ଦିନ ବିଜଲି ପାଇ ନି ପାରବା ଗାଁ ଲୋକ୍। ଇନେ କିନା ଲୁକେ ବାର ବାର ବିଭାଗୀୟ ଅଧିକାରୀଙ୍କର ପାଖେ ଗୁହାରି କରିଥିଲେ ବିଲ୍ ଆଏଜ୍ ତକ୍ କେନ୍ସି ଫଲ୍ ନାଇଁ ମିଲବା। ଇ ସମସ୍ୟା ବାବଦେ ଆମେ ନିର୍ବାହୀ ଯନ୍ତ୍ରୀଙ୍କର ପ୍ରତିକ୍ରିୟା ନେବାକେ ଯାଇଥିଲୁ, ହେଲେ ଦେଖୁନ୍, ମୋର୍ ପାଖେ ସମିଆ ନାଇନ କହି ଅଫିସନୁ ପଲେଇଥିଲେ ଯନ୍ତ୍ରୀ। ଆମର୍ ଗାଁରେ 2019-18ରୁ ସୌଭାଗ୍ୟ ଯୋଜନାର ଟ୍ରାନ୍ସଫର୍ମର ବସଲାନ, ସେ ତାର୍ ତାର ସବୁ ଧୁଲି ଧୁଲାକିରି ଅଛେ। ଆମ ପଇସା ମାଗୁଛନ୍ ବାରମ୍ବାର, ଆମେ ପଇସା ଦେଇକିରି ବି ଆମେ ଅନ୍ଧାରେ ଅଛୁଁ। ଇନେ ଆମର୍ ସୁବୁଲିଆ ଫିଡର ଯେ ଲାଇନମ୍ୟାନ୍ ଅଛନ୍, ସେ ଆମକୁ ବହୁତ ହଇରାଣ ହରକତ କରୁଛନ୍। ଆପଣ ମନେ ରଖନ୍ତୁ, ସେଇଠି ଗୋଟେ କଣରେ ଗୋଟେ ଘରଟେ ଅଛି, ବସ୍ ଷ୍ଟାଣ୍ଡ ନା କ'ଣ ଗୋଟେ ଅଛି, ସେ ଭିତରୁ ଗୋଟେ ମଣ୍ଡପ ଅଛି, ସେ ମଣ୍ଡପରେ ମୁଁ ନିଜେ ଯାଇ କହିଥିଲି କି 25 ତାରିଖରେ ସେମାନେ ପେମେଣ୍ଟ ଦେବେ ବୋଲି। ବିଜଲି ବ୍ୟବସ୍ଥାର ସୁଧାର ଲାଗିରି ରାଜ୍ୟ ସରକାର ଇଟାକେ ଘରୋଇକରଣ କଲେ, ହେଲେ ଆଏଜ୍ ବି ଲୁକେଲ୍ ଫି ଦିନ ବିଜଲି ନାଇଁ ପାଏବା। ବିଲ୍ ଆଉଛେ ଆର୍ ବିଜଲିର୍ ନାଇନ ଦେଖା। ଇ ଗାଁର ଉପରେ ପ୍ରଶାସନ ନଜର ଦେବାକେ ଇହାଦେ ଦାବି ହେଉଛେ। ସୁବର୍ଣ୍ଣପୁରନୁ ଭିଡିଓ ଜର୍ଣ୍ଣାଲିଷ୍ଟ ନିରଞ୍ଜନ ଭୋଇଙ୍କର ସଙ୍ଗେ ସତ୍ୟବ୍ରତ ପ୍ରଧାନଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।